ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ ଆମର୍ ବାରି ପଟେ ଅଛେଁ, ଦେଖ, ବସିଛୁଁ ସଭେ ଆମେ। ଇନେ ଦିଦି ଇନେ ଚନା ଜଗାବା, ଚନା ଆଉ ଗୁରା ସେଟା ଜଗେଇଛେ କାଁ କାଁ ମାନେ। ଏ ଦା, ଏଦେ ଟିକେ ଦେଖ, ହାଏ କରିଦେ ଟିକେ। କାଣା? ହାଏ କର୍ ନେ, ହାଏ କର୍। କାଁ ହାଏ କରବି ଇଟା? ହେଲେ ବାଏ ହେଲେ କର୍। ବାଃ। ଏନେ ମୋର୍ ବଡ଼ ମା ବସିଛେ। ଖରା ତାପି ହଉଛେ, ମୋର୍ ନା ମୁଡ୍ ଦୁଖୁଛେ, ତେଲ୍ ଲଗେଇଛେ ମୁଡେ। ଖୁବ୍ ଖରା ଦଉଛେ। ହେଥିର୍ଲାଗି ଏଥି ଢାଙ୍କି ହେଇଥିଲି ଏନ୍ତା। ତୁମେ ମାନେ ଖରା ତାପି ହଉଛ କି ନି ଗାଇସ୍, ଟିକେ କମେଣ୍ଟ କରବ। ଗାଇସ୍, ଆମେ କେନ୍ତା ଚନା ଚାଷ୍ କରୁଛୁଁ ଦେଖୁଛେଁ ହେଲା, ଟିକେ ଯାକର୍ କରୁଛୁଁ। ଇଟା ପହେଲା ଇଟା କୁସି ନେନୁ, ଏ କରଲୁ ଭଲସେ, ତାପରେ ଇଟା କାଁ ଖତ୍ ଦେଇଛୁ। ଏନେ ଖତ୍ ଦେଇ ଦେଇଛେ ଦିଦି, ଆଉ ଇଟା ଜଗଉଛେ ଦେଖ। ସାର୍ ନି ଦିଏଁ ଗୋ। ସାର୍ ନି ଦଉଁ, ଆମେ ବିନା ସାର୍ ବାଲା ଖାଇସୁଁ। ଯେନ୍ତା ଜଗଉଛେ ଦେଖ। ଆଉ ସେନେ ଧନିଆ ଜଗା ହେଇଛେ। ଆଉ ସେଥି ହେଟା କାଣା? ମେଥି। ମେଥି। ଆଉ ସେ ଲାଷ୍ଟଟା? ଚନା। ଚନା। ଆଉ ଇଟା? ପାଲକ୍। ଆଉ ଦେଖ, ଆମର୍ ବାରି ଥି କାଁ କାଣା ଅଛେ ଦେଖୁଛେଁ ଚାଲ। ଇଟା ହଉଛେ ଆଲୁ, ଟମାଟର୍, ସେଟା ଟମାଟର୍, ଇଟା ଆଲୁ ଗୁରା। ଆମର୍ ଖାଇବାରେ ଖାଲି ଜଗାସୁଁ ଗାଇସ୍। ଇଟା ଫୁଲକୁବି। କାହାକେ କାହାକେ ଦରକାର ହେଲେ କହେବ। ଦେଖ, ଇଟା ଫିର୍ ଖାଇ ନି ପାରବାର୍ ଆମେ। ଇଟା ବନ୍ଧାକୋବି। ଆଉ ଦେଖି ପାରୁଥିବ ଏନ୍ତା ଅଛେ, ହେନେ ବୁରୋ ଅଛେ, ରହ ଦେଖୁଛେ ତୁମେ। ଆମେ ବୁରୋ କହେସୁଁ, ତମେ ମାନେ କାଣା କହେସ ଯେ ଗାଇସ୍? ଦେଖ କେତେ ସାରା ହେଇଛେ ଯେ। ଦେଖ ଗାଇସ୍, ସେନେ ମୟା ଗଛ ଅଛେ। ଆଉ ଏଟା ହଉଛେ ଆମ୍ ଗଛ, ପୁରା ବଡ଼େ ବଡ଼େ ଫୁଲସି। ଚલો, ମୁଇଁ ଏଖେନ୍ ଇଏ ବୁରୋ ଖାଇକିନା ଦେଖୁଛେ ତୁମକେ କେନ୍ତା ଲାଗ୍ସି ଆମର୍ ବୁରୋ। ଖରା ଯେନ୍ତା ଦଉଛେ ଯେ, ଖରା ଥି ରହିକି ଭଲ୍ ଲାଗୁଛେ, ଫିର୍ ଯେ ଖରା ଚିଉଁଛେ। बड़ा वाला, बड़ा वाला चाहिए मेरे को। कहाँ है रे तू? ତୁଲସୀ। ଦେଖ କେତେ ବଡ଼୍। ଖାଇବି ଏଖେନ୍ ହେ, ଦେଖାବି କେନ୍ତା ଲାଗ୍ବା ଯେ। ଦେଖଉଛେ, ଖାଇକିନା ଦେଖଉଛେ। ଟିକେ ମଇଲା ହେଇଯାଇଛେ, ପୁଛି ଦେସି। ଭଲ୍ ଲାଗୁଛେ। ଆଉ ଟିକେ ବତରବା କେଁ, ପୁରା ମିଠା ଲାଗ୍ବା। ଆଜ୍ ମୋର୍ ସାଙ୍ଗ ଗୁଟେ ଆସୁଛେ, ତାକେ ମାମରା ଆନିକି ଯିବାର ଅଛେ ମତେ। ବସିଛନ୍। ଦୂର ଷ୍ଟେସନ ଜଲଦି ସରିଯିବା। ଏନା ମୋର୍ ବଡ଼, ହାଏ କରିଦେ ବଡ଼। ହାଏ। ଭଲ୍ ଅଛୁ ତ? ଭଲ୍ ଅଛେ। ମୋର୍ ଦଦା ବୁଢ଼ା ହେଇଗଲାନ। ତାକେ ଏଖେନ୍ ହେଇଯିବା 85ନୁ ଅତକା ହେଇଯିବା। ନା ଦଦା? ଆଉ କେତେ ବରଷ୍ ଜିଇଁବୁ? ହଁ? ହଁ। ଗାଇସ୍, ଏଖେନ୍ ଧାନ୍ ଗୁଡ଼ା ସବୁ ବଡ଼କା ବଡ଼କା ଧାନ୍ ପାଖେ। ଏଗୁଡ଼ା ସବୁ ଏଖେନ୍ ନେମୁ ଭିତର୍ ଆଡ଼େ। ସଜେଇଛୁଁ ଏଖେନ୍। ଏଗୁଡ଼ା ଖାଲି ମାତ। ଗାଇସ୍, ଗାଇସ୍, ଗାଲି କରି ସାର। ଗାଇସ୍, ଦେଖ, ମୁଇଁ କାମ୍ କରୁଛେଁ। इसको बाहर कैसे रखना है? କେନ୍ତା ରଖମା ଗୋ ବାପା? ଠିକ। ଗାଇସ୍, ଦେଖ, ଆମେ କେନ୍ତା କାମ୍ କରୁଛୁଁ, ସବୁ ଧାନ୍ ଗୁଡ଼ାକେ ଏଖେନ୍ ଭିତର୍ ଆଡ଼େ ଇନେ ରଖମୁ। ବେଶୀ ନ ଓଜନ ଅଛି ଯେ, ହେଲେ ବି ମୁଇଁ ବୁହି ପକାସି। ହେଇଗଲା। ଇଟା ସବୁ ଇଟା ନେଇ ସାରସି ଆଉ ଦେଖାବି ତମକେ ମାନକେ, ରହ। ଗାଇସ୍, ହେତ୍କି ବସ୍ତା ଆନି ପକାଲୁ। ବେଶୀ ନି ଗହଦି, ମୁଇଁ ଟିକେ ଟିକେ ଗହଦେଲି। କାମ୍ ଚାଲିଛେ। ଗାଇସ୍, ଏଖେନ୍ ମୁଇଁ ଇଟା ଦେଖ, ଇଟା ପଛରେ, ଏଖେନ୍ ପାଛ୍‌ରେ ବି ଇଟା। ଚଲ ଆସ, ଦେଖ, ଆସ। ପୁରା କାମ୍ କରି କରି ମୁଇଁ ଥକି ଗଲିନ। ବିପି ହାଇ ହେଇଗଲାନ କ? ବିପି ହାଇ ହେଇଯାଇଛେ, ଜାନିଛ ତ ମୁଇଁ। ହେଲେ ବି କାମ୍ କରୁଛେ। ହେଲେ ବି କାମ୍ କରୁଛେଁ ମୁଇଁ। ତମକେ ମାନକେ ଦେଖଉଛେଁ ଏଟା କେନ୍ତା ପାଛ୍‌ରସନ୍ ଯେ। ମୁଇଁ ଫିର୍ ନି ଜାନେ, ବଟ୍ ଫିର୍ ବି ଦେଖାବି ତମକେ ମାନକେ। ନା, ନା, କରବ ହେଲେ ସବୁ ଦୁନିଆ ମାନେ ଅଛି ସବୁ। ପାସ୍କେନ୍, ପାସ୍କେନ୍ ଟିକେ ଦେଖବେ, ପାସ୍କେନ୍। ଟିକେ ଟିକେ ସଫା ହେଲାନ ଦେଖ। ଗାଇସ୍, ପୁରା ମାନେ ଘରେ ଥିଲେ ନା ଯେନ୍ତା ହେଲେ ବି ମାନେ ବସି ରହି ନି ହୁଏ, ଯେନ୍ତା ନି ହେଲେ ବି କାମ୍ କରି। ସବୁ କାମ୍ ଶିଖବାର୍ କଥା ଟିକେ। ଏତ୍କି ହେଲା। ଆଉ ଟିକେ ପାଛର୍ ଦି, ପାଛରୁଛି। ମୋର୍ ଦିଦି ପାଛ୍‌ଲା ପରେ ଗାଇସ୍। ମୁଇଁ ତ ଟିକେ ହେତ୍କି ନି ଆଏସି ମତେ। ଫିର୍ ଭି ପାଛ୍‌ଲି। ଦିଦି ପାଛରୁଛେ ଏଖେନ୍ ଦେଖ। ୱାଓ। ଜାନୁଛୁ ଲେକିନ୍ ମୋର୍ନୁ ବେଷ୍ଟ। ଦିଦି ଭଲ୍ ଜାନୁଛେ ଗାଇସ୍। ମୁଇଁ ତ ଏତେ ନି ଜାନେ। ତେ ପାଛାର୍, ହେଁ? ହଇ, ବସ୍ତା ଧରି ଲାଗବି। ସେ ଏଖେନ୍ ଗାଡ଼ି ବି ଧୁଇବାର ଅଛେ ଗାଇସ୍, ଗାଡ଼ି ବି ଧୁଇବି, ସେଟା ବି ଦେଖାବି ତମକେ ମାନକେ। ମାନେ ଘରେ ଥିଲେ ନା, पर ମୋର୍ ହାତ୍ ବି କେତେ ଗନ୍ଦା ହେଇଯାଇଛେ। ଆଉ ଘରେ ଥିଲେ ଏତେ କାମ୍ ନା ଗାଇସ୍, ବିଶ୍ୱାସ। ଏଖେନ୍ ଗାଡ଼ି ଧୁଇବି, କାଲକା ସାରାର ଶାଦି ଘର୍ ଯିମୁ। ତ କାଲକା ଆମେ କେନ୍ତା ଯିମୁ କେନ୍ତା ନି ଦେଖାବି, ଶାଦି ଘର୍, ସାରାର ମ୍ୟାରେଜ୍। ହେଲା, ଏଟା ଏଖେନ୍ ସବୁ ରଖି ସାରଲା ବାଦ୍ ଗାଡ଼ି ଆନମୁ, ଧୁଇବି ଯେ ତମକେ ମାନକେ ଦେଖାବି। ତ ତବ ତକ୍ କରତା। ଗାଇସ୍, ଏଖେନ୍ ମୋର୍ ଦିଦି କେନ୍ତା ଗାଡ଼ି ଚଲାସନ୍ ଶିଖାବି। ଇଦିଆ, ଇଦିଆ ବତା ଇଦିଆ। ପହେଲା ବସଲୁ ଏନ୍ତା ହେଲା। ବସଲୁ, ଅନ୍ କରବୁ ଇଟାକେ। ଅନ୍ ହେଲା। ତାପରେ ନ୍ୟୁଟ୍ରାଲ୍ ଅଛେ ଦେଖ। ଏନ୍ ଅଛେ, ନ୍ୟୁଟ୍ରାଲ୍ ଅଛେ। ପହେଲେ ତାପରେ ଷ୍ଟାର୍ଟ କରବୁ, କ୍ଲଚ୍ ଧରବୁ ଏନ୍ତା, ହେଲା, ଗିୟର ଗୁଟେ ପକାବୁ। ଗୁଟେ ଗିୟର ପଡ଼ଲା, ଧୀରେ ଧୀରେ ଛାଡ଼ବୁ ଏନ୍ତା। ଆରାମସେ ଯିବୁ। ନି ମାଡ଼େ। ହଁ। ଗାଇସ୍, ମୁଇଁ ଏଖେନ୍ ଗାଡ଼ି ଧୁଇବି, ପାଏନ୍ ବାହାରି ଗଲା। ଆସୁଛେ, ଆସୁଛେ, ଭଲସେ ଆସୁଛେ। ସେ ଇଏଟା ଲଗାବାର ଥିଲେ ବାପା ତ ଦେତେ ହେଲେ। ବନ୍ଦ କରିଦେଲୁ କି? ଗାଇସ୍, ଏଖେନ୍ ମୁଇଁ ଗାଡ଼ି ଧୁଉଛେଁ, ଦେଖ। ବହୁତ ଦିନୁ ଧୁଆ ନି ହେଇ ଗାଡ଼ି ପୁରା। ଯେ, ଇତାର ଇଏଟା ଲଗାବାରଟା ଟିକେ ଖୋଜି ଦେ। କେତେ ମଇଲା ହେଇଯାଇଛି। ମୁଇଁ ସାମ୍ପୁ ଥି, କ୍ଲିନିକ୍ ପ୍ଲସ୍ ସାମ୍ପୁ ଥି ଧୁଇସି ଗାଇସ୍, ମୋର୍ ଗାଡ଼ି କେ। ଗାଇସ୍, ମୁଇଁ ଗାଡ଼ି ଗୁଡ଼ା ଧୁଇ ସାରିଛେଁ, ତମମାନଙ୍କର ସାଙ୍ଗେ କଥା ଲାଗିଲା। ବାଏ। ମେସିନ୍ ଚଲା ପାଏନ୍ ଦେଇଦେବୁ ସାଙ୍ଗେ ସାଙ୍ଗେ, ହେଲେ ଶୁଖିଯିବା ଏଇଟା। ହାଇ ଗାଇସ୍, ଦେଖ କେତେ କାମ କରୁଛେଁ ମୁଇଁ। ସାଙ୍ଗ ଦେବ। ହେଇଗଲା। ଫାଇନାଲି ଗାଇସ୍, ମୁଇଁ ସଫା କରି ସାରିଦେଲି ଗାଡ଼ି। ଦେଖ, ଚକ୍ ଚକ୍ କରୁଛେ କି ନି ଯେ ଟିକେ କମେଣ୍ଟ କରବ ଗାଇସ୍। ଚଲବା, ଏତ୍କି କାଫି ହେ, ସଫା ସଫା। ଟିକେ ସଫା ହେଲା କି ନି ଯେ ଟିକେ ମତେ କମେଣ୍ଟ କରବ। ଗାଇସ୍, ମୋର୍ ଖାନା ରେଡି ହେଇଛେ, ଦେଖ, ଖାଇବି ମୁଇଁ ମୋର୍ ଲଞ୍ଚ। ଆଜି ବହୁତ ଭୋକ୍ ଲାଗୁଛେ। यहाँ पे खाएंगे गाइस, अभी ଖାଇ ସାରିଛେଁ, କଥା ହେମା ନା। ଗାଇସ୍, ପୂଜା ଆସୁଛେ, ଏଖେନ୍ ଦେବି ଇଟା ବୁରୋଟା ମୁଇଁ। ଆହାଦେ ଆସୁଛେ। ଭାଗି ଯାଉଛେ। ଅଟକ, ଅଟକ। ଉପର ଆଡ଼େ ତ। Bye bye. ଚି ପଲେଇ ଆସଲା ଦେଖ, ହାଇ କରିଦେ। ଆମେ ଗୁପଚୁପ ଖାଉଛୁଁ ଏଖେନ୍, ଫିର୍ ଯିମୁ ଘର୍। ଖା ଗୁଟେ ଖା, ଦେଖା ସେଣ୍ଡି। ସେ ବେଲେ ବି ଆଉ ଗୁଟେ ଭିଡିଓରେ ବି ତୁଇ ହିଁ ଖାଇଥିଲୁ। ଦେଖ, ଏଇଟା ମୋର୍ ସ୍କୁଲ ସାଙ୍ଗମାନେ। ଇଦି ଆ ରୋଜି, ଇଦି ଆ। ଇଦି ଆ ରୋଜି, କାହିଁ ଲୁକୁଛୁ? ମୋର୍ ମୋବାଇଲ ଥି ଲାଇଟ୍ ଦେଖ ଯା। ଏଇଟା ହଉଛେ ରୋଜି, ଆଞ୍ଚଲ, ଏଇଟା ପୂର୍ଣ୍ଣି, ଆଉ ଏଇଟା ମୁଇଁ। ଏଇଟା ରୋଜି ଖୁରୀ। ଆଉ ଏଇଟା। ଆଉ ବାଏ ବାଏ, ଗୁଡ୍ ନାଇଟ୍ କହିଦିଅ। ଖୁରୀ, ଖୁରୀ। ବାଏ ବାଏ ଗାଇସ୍, ଆଜି ଲାଗି ଏତ୍କି ଥିଲା ବ୍ଲଗ୍। କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରବ। ହେଁ? ଆଉ ଫାଇନାଲି ଆମର ପ୍ୟାକିଂ ସରିଗଲା, ଆଉ ଟିକେ ଜଷ୍ଟ ଅଛେ। ଆଉ ଦିଦି ଏଇଟା ପ୍ୟାକିଂ କରୁଛେ, ଦେଖ, ମୁଇଁ ବି କରୁଥିଲି। ଏଇଟା ରୁଚି କୁନୁଆ ଆସିଛେ, କାଲି ଯିମୁ ବାହାଘର। ଦେଖ କେତେ ବଡ଼। ତ ଗାଇସ୍, ଆଜି ଲାଗି ଏତ୍କି ଥିଲା। କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରବେ, ଲାଇକ୍ ସେୟାର କରବା ଲାଗି ନି ଭୁଲବେ। Love you all, Tata.